ଜୟ ଜଗନ୍ନାଥ, ଜୟ ମା ସମଲେଶ୍ୱରୀ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ବହୁତ ବଢ଼ିଆ ସେ ଥିବେ। ମାର୍ଗଶୀର ମାସର ଗୁରୁବାରର, ପହିଲା ଗୁରୁବାରର ସମସ୍ତଙ୍କୁ ବହୁତ ସାରା ଅଭିନନ୍ଦନ। ମୁଇଁ ବି ପୂଜା କରୁଛେଁ। ମୁଇଁ ଆଜି ମୁଗର ଦୁଇଟା ଜିନିଷ୍ ବନାମି। ତ ମୁଗର ହଲୁଆ ପହିଲା ବନାମା। ଏଟା ମୁଗ ଆଉ ଆଲମଣ୍ଡକେ ମୁଇଁ ଏଟା ଭାଜିକିରି ରଖିଦେଇଥିଲି, ଆଉ ହେଟାକେ ହଲୁଆ ବନାମା। ଏଟା ବହୁତ ହି ଟେଷ୍ଟି ଲାଗ୍ସି ଖାଇବାର୍ ଲାଗି ଆଉ ପ୍ରସାଦ କରବାର୍ ଲାଗି ବି ବହୁତ ବଢ଼ିଆ। ତ ମୁଇଁ ଭାବଲି ଖିରି ଖୁରା ନାଇଁ କରେ, ଅଲଗା ପାଲିରେ କରୁଥିମି, ଆଉ ଏଇଟା ଟିକେ କରସି ବୋଇଲି। ଆଉ ତ ଏଥିର୍ ଲାଗି ଘିଅ ନେଇଛେ ମୁଇଁ 3 ଚାମଚ, 3-4 ଚାମଚ ବଡ଼ ଚାମଚର ଘିଅ ନେଇଛେ। ତାପରେ ଏଇଟାକେ ଯେନ୍ ମୁଗ ଆଉ ଆଲମଣ୍ଡକେ ମୁଇଁ ଦରଦରା କରି ବାଟି ଦେଇଛେ। ଆଉ ହେଟା ବେଶୀ ଏମାଉଣ୍ଟ ଥିଲା, ତ ମୁଇଁ ହେଥିର୍ ଲାଗି ଟିକେ ରଖିଦେମି। ଏଟା ରଖିଦେଲେ, ଷ୍ଟୋର୍ କଲେ ବି ବଢ଼ିଆ ହେସି, ପଛେ କେତେବେଲେ କରିପାରବେ ମୁଗ ଲଡୁ କି ମୁଗ ହଲୁଆ। ତ ଏଇଟା ଘିଅଟା ତପିଗଲାନ ପୁରା, ଆଉ ମୁଇଁ ଯେନ୍ଟା ଗ୍ରାଇଣ୍ଡ କରିକି ରଖିଥିଲି, ହେଟାକେ ମୁଇଁ ଏଥିରେ ନେଇଯିମି। ମୁଗ ଆଉ ମାନେ ଆଲମଣ୍ଡକେ ବହୁତ ବଢ଼ିଆ ସେ ଭାଜବେ, ମାନେ ଏନ୍ତା କଲର୍ ଚେଞ୍ଜ ହେବା ତକ୍ ଭାଜବେ। ମୁଇଁ ଭାଜବାରଟା ଆଉ ନାଇଁ ଦେଖେଇନ, ଆଜି ହରବରେ ହରବରେ କରୁଛେଁ ତ। ବୋଇଲେ ଏଇଟାକେ ମୁଇଁ ନେଇଗଲି ତାର ଯେନ୍ ପାଉଡରକେ ଅଧା ନେଲି, ଅଧା ରଖିଦେଇଛେଁ ବେଶୀ ହେଇଯିବା ବୋଲି। ତ ଏଇଟା ମୁଇଁ ଘିଅରେ ଏଇଟା ଭଲସେ ପୁରା ଭାଜମି। ଯେନ୍ତା ବେସନ ଲଡୁ ବନାଲେ ଯେନ୍ତା ଭାଜସୁଁ ବହୁତ ଟାଇମ୍ ତକ୍, ହେନ୍ତା ବି ଟିକେ ଘିଅ ବି ଟିକେ ଲାଗ୍ସି ବେଶୀ, ଆଉ ଟିକେ ଭଲସେ ଭାଜଲେ ଯାଇକରି ଭଲ୍ ଲାଗ୍ସି। ତ ଏଇଟା ଦେଖୁଛନ୍, ମୁଇଁ ଭାଜୁଛେଁ ଆଉ କଲର୍ ଧୀରେ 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 ତାର ଚେଞ୍ଜ ହେତେଲ୍ ଯାଉଛେ। ଇଆଡ଼େ ଆଉ ଗୁଟେ କଢ଼େଇରେ ମୁଇଁ ଟିକେ ଘିଅ ନେଇକରି ଟିକେ ଡ୍ରାଏ ଫ୍ରୁଟ୍ସକେ ଭାଜି ଦଉଛେଁ। ଦୁଇ ଆଡ଼େ ବସେଇ ଦେଇଛେଁ। ଇଆଡ଼େ ମାନେ ଡ୍ରାଏ ଫ୍ରୁଟ୍ସ ଭାଜୁଥିଲି, ଇଆଡ଼େ ଏଇଟା ହେଇଗଲାନ କଲର୍, ମାନେ ହେଇଗଲାନ କାଣା କି ଆଉ ବି ହେବା ଏଇଟା, ବଟ୍ କଲର୍ ଚେଞ୍ଜ ହେତେଲ୍ ଯାଉଛେ, ଦେଖିପାରୁଥିବେ। ତ ଏଛେନା ଡ୍ରାଏ ଫ୍ରୁଟ୍ସ ବି ଏଥିରେ ପକେଇଦେମା। ଟିକେ ମାନେ ଅଧା ତିଆ ହେଇ ଆଇଲା ପରେ ଡ୍ରାଏ ଫ୍ରୁଟ୍ସକେ ଭାଜିକରି ପକେଇଦେମା। ତାପରେ ଏକାସେ ଡ୍ରାଏ ଫ୍ରୁଟ୍ସ ସାଙ୍ଗେ ହିଁ ଫେର୍ ଏଟାକେ ଭଲସେ ଭାଜମା। ଟିକେ କଣ୍ଟିନ୍ୟୁଅସ୍, ଆକ୍ଚୁଆଲି ମୁଗଟା କାଣା ଧୀରେ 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 କମ୍ ଫ୍ଲେମ୍ରେ ହେସି, ବେଶୀ ହେଲେ ପୁଡ଼ି ଯାଏସି, ଭଲ୍ ନାଇଁ ଲାଗେ। ତ ପୁରା ସିମ୍ କରି କରି ଦେଖି ବହୁତ ଟାଇମ୍ ତକ୍ ଭାଜବାର୍ ଲାଗି ପଡ଼୍ସି, ଟିକେ ଟାଇମ୍ ଲାଗ୍ସି, କିନ୍ତୁ ଟେଷ୍ଟ ବି ବହୁତ ହି ବଢ଼ିଆ ଲାଗ୍ସି। ତ ଏଇଟା ମୁଇଁ ପୁରା ଭାଜି ଭୁଜା ଦେଲା ପରେ ଏଥିରେ ହଉଛି ନେକ୍ସଟ ଷ୍ଟେପ୍, ଏଥିରେ ଗୁରସ୍ ପକାମା। ତ ଏଇଟା ମୋର୍ ଭଜା ଚାଲିଛେ ତାଲ୍, ଆଉ ଟିକେ ବେଲ୍ ତକ୍ ତାକେ ମାନେ ପୁରା ଟିକେ ଚଲାଲା ପରେ ତାପରେ ମୁଇଁ ମିଲ୍କ ଦେମି ଏଥିରେ। ତ ଏହେତକେ ଆମେ ଗୁରସ୍ ଦେଇ ଦଉଛେଁ। ଗୁରସ୍ ଏଟା ଦେଖୁନ୍, କାଚ ଗ୍ଲାସ୍ରେ ଗ୍ଲାସେ ଦେଲି, ଆଉ ଅଧା ଗ୍ଲାସ୍ ଦେମି, ବଟ୍ ଏକା ସାଙ୍ଗେ ନାଇଁ ଦିଏ। ପହିଲା ଗ୍ଲାସେ ଦେଲା ପରେ ମୁଇଁ ଏଟା ସାଙ୍ଗେ ସାଙ୍ଗେ, କାଣା କି ମୁଡ଼ା ମୁଡ଼ା ହେଇଯାଏସି, ତ ସାଙ୍ଗେ ସାଙ୍ଗେ ଚଲାବାକେ ପଡ଼ବା କଣ୍ଟିନ୍ୟୁଅସଲି, ଯେନ୍ ଦେଖିବେ, ଯେନ୍ତା କି ମୁଡ଼ା ନାଇଁ ହେବା ବୋଲିକରି। ଫିର୍ ବି ମୁଡ଼ା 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 ହଉଥିଲା। ମୁଇଁ ସେଟାକେ ସବୁ ମାନେ ଫଟଉଥିଲି ଆଉ ତାକେ କଣ୍ଟିନ୍ୟୁଅସଲି ଚଲଉଥିଲି। ତ ହେନ୍ତା ହିଁ କରବାକେ ପଡ଼ବା। ଆଉ ହେଟା ମୁଡ଼ା ମୁଡ଼ା ଯେନ୍ ଦେଖାଯାଉଛେ, ହେନ୍ତା ନୁହେଁ, ସେଟା ଡ୍ରାଏ ଫ୍ରୁଟ୍ସ ଯାକ ଅଛେ, ହେଥିର୍ଲାଗି ମୁଡ଼ା ମୁଡ଼ା ଦେଖାଯାଉଛେ। ବିକଜ୍ ମୁଇଁ କଣ୍ଟିନ୍ୟୁଅସ୍ କରୁଥିଲି, କିଛି ମୁଡ଼ା ମୁଡ଼ି ନାଇଁ ହେଇ, ଲମ୍ପସ୍ ଫର୍ମେସନ୍ ନାଇଁ ହେଇ। ଆଉ ଥରେ ଆଉ ଅଧା କପ୍, ମାନେ ଅଧା ଗ୍ଲାସ୍ ଦେଇଦେଲି ମୁଇଁ। ତ ହେଟା ନିଜେ ଯେତ୍କି ଏମାଉଣ୍ଟ ବନଉଛନ୍, ହେ ଅନୁସାରେ ହିଁ ଗୁରସ୍ ଦେବେ। ଦେଖୁନ୍, ଏଟା ଭଲସେ ଘାଣ୍ଟମା ଏଛେନକା ପୁରାପୁରି, ମାନେ ପୁରା ଶୁଖବାର୍ ତକ୍ ଏଟାକେ କଣ୍ଟିନ୍ୟୁଅସଲି ଚଲଉଥିବାକେ ପଡ଼ବା। ଏଟା ଦେଖୁନ୍, ହେଇ ଆସ୍ଲାନ, ମାନେ ଟିକେ ଟିକେ ଅଧା ଶୁଖିଗଲାନ ଗୁରସ୍। ତ ମୁଇଁ ହେଇ ଟାଇମ୍ରେ ହିଁ ଚିନି ଦେମି, ବହୁତ ପୁରା ଆଗରୁ ନାଇଁ ଦିଅ। ଗୁରସ୍ଟା ଟିକେ ଶୁଖି ଆଇଲା ପରେ ଚିନି ଦେଇଦେମା। ଏଟା ମୁଇଁ ବ୍ରାଉନ୍, ମାନେ ସେ ର ସୁଗର ଦଉଛେଁ, ହେଥିର୍ଲାଗି କଲର୍ଟା ମାନେ ବ୍ରାଉନ୍ ଅଛେ। ଆପଣମାନେ ଯେ ଯେନ୍ତା ସୁଗର ଖାଏସନ୍, ହେନ୍ତା ସୁଗର ୟୁଜ୍ କରବେ। ଯେତ୍କି ମିଠା ଦରକାର, ହେତ୍କି ମିଠା କରବେ। ତ ଏଟା ଚିନି ଦେଇଦେଲା ପରେ ଆଉ ଟିକେ ଫେର୍ ପାନିଆ ହେଇଯାଏସି, ତ ଫେର୍ ତାକେ ଘାଣ୍ଟମା ଭଲସେ। ଟିକେ ଟାଇମ୍ ଟେକିଂ ଏ। ଟିକେ କମ୍ ଚିନି ବାଗି ଲାଗଲା, ମୁଇଁ ଆଉ ଟିକେ ଦେଇଦେଲି। ତାପରେ ଦେଖୁନ୍, ଏଟା ଏନ୍ତା କନସିଷ୍ଟେନ୍ସି ଆସ୍ବା, ମାନେ ଆସ୍ତେ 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 କଲର୍ ବି ପୁରା ଚେଞ୍ଜ ହେଇ ଆସ୍ଲାନ। ତ ଦେଖୁନ୍, ଇଟା ପାନି ଗୁରସ୍ଟା ପୁରା ଶୁଖି ଶୁଖା ଗଲାନ। ଆଉ ଧୀରେ ଧୀରେ କରି ଇଟା କେନ୍ତି ହେବା, ହେଲାନ ବୋଲି କେନ୍ତି ଜାନବେ? ଧୀରେ ଧୀରେ କଢ଼େଇରେ ଯେନ୍ ଚିପକୁଥିସି ଆଉ ନାଇଁ ଚିପକି, ଧୀରେ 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 କଢ଼େଇରୁ ଛାଡ଼ି ବସବା। ଯେନ୍ତା ପୁରା ଛାଡ଼ି ଯିବା କଢ଼େଇରୁ, ଜାନବେ କି ଇଟା ପୁରା ହେଇଗଲାନ ବୋଲିକରି। ତ ମୋରଟା ଅଲମୋଷ୍ଟ ହେଇ ଆସଲାନ। କଢ଼େଇରେ ଦେଖୁନ୍, ବିଲକୁଲ ନାଇଁ ଲଟକିବାର୍, ଛାଡ଼ି ବସୁଛେ ପୁରାପୁରି। ତ ଅଲମୋଷ୍ଟ ହେଇ ଆସଲାନ। ଆଉ ଏଛେନ୍ ପୁରା ହେଇଗଲା। ଦେଖୁନ୍, ମୋର୍ କଢ଼େଇ ପୁରାପୁରି ସଫା କଲା ବାଗି, ମାନେ ଟିକେ ଗୁଟେ ବି ନାଇଁ ଲଟକି, ଟିକେ ବି ନାଇଁ ଲଟକି କଢ଼େଇରେ। ତ ଏଛେନ୍ ଏଇଟା ପୁରାପୁରି ହେଇଗଲା। ତ ଏଟାକେ ମୁଇଁ ରଖି ଦଉଛେଁ। ବହୁତ ହି ଟେଷ୍ଟି ହେଇଥିଲା। ତନ୍ଭିକେ ତ ବହୁତ ହି ଭଲ୍ ଲାଗଲା, ସେ କହୁଥିଲା। ଆଉ ବଢ଼ିଆ ହେଇଥିଲା ଆକ୍ଚୁଆଲି। ଦେଖୁନ୍, ଏଟା ଫାଇନାଲ୍ ଲୁକ୍ ଏନ୍ତେ ଦିଶୁଥିଲା। ମୁଗର ହଲୱା। ମୁଗ ଆଉ ଆଲମଣ୍ଡ ଏଟା ହେଲ୍ଦି ବି ଆଏ, ଆଲମଣ୍ଡସ୍ ଅଛେ ତ ଛୁଆମାନଙ୍କର ଲାଗି ହେଲ୍ଦି ବି ଆଏ। ଆଉ ଘିଅ ଆଉ ଚିନିର ପରିମାଣ ନିଜର ନିଜର ହିସାବରେ କମ୍ ବେଶୀ କରିପାରବେ। ତ ବସ୍ ଇଟା ବନାବାରେ ମୋର୍ ବହୁତ ଟାଇମ୍ ପଲେଇଗଲା ସକାଲୁ। ତାପରେ ମୁଇଁ ବସ୍ ମୁଗ, ଆଜି ବରା କରସନ୍ ପହିଲା ଗୁରୁବାର ଦିନ ବୋଲି ମୁଇଁ ବରା ଟିକେ କରିଦେଲି। ତ ଇଟା ମୁଗ ଆଉ ଚାଉଲ ନେଇଛେ, ମୁଗ ଗିନେ, ଚାଉଲ ଗିନେ, ମାନେ ଚାଉଲ ଟିକେ ବେଶୀ, ମୁଗ ଗୁଟେ ଗିନାରୁ ଟିକେ କମ୍ ନେଇଛେ, ବାଟି ଦେଇଛେ। ଆଉ ଇଟା ଦୁଇ ଭାଗ କରିଦେଇଛେ, ଗୁଟେ ଟିକେ ନୁନିଆ ବରା କରମି, ଛୁଆମାନେ ଖାଏସନ୍, ଆଉ ଟିକେ ଚିନି, ଗୁଟେ ଥି ଚିନି ଦେଇ ଦେଇଛେ। ଯେନ୍ଟା ନୁନ୍ ଦେଇଛେ, ହେଥିରେ ଟିକେ ଜୁଆନି ଟିକେ ବାଇ ପକେଇ ଦେଇଛେ, ଆର୍ ଏଇଟା ଛାନି ଦଉଛେ ବରାକେ। ବସ୍ ଏଟା ହିଁ ବରା ଆଉ ହଲୁଆ କରିଥିଲି ଆଉ ପୁରୀ କରିଥିଲି ସକାଲୁ। ଆଉ ଯେନ୍ତା କି ପହିଲାରୁ ଆମେ ହେନ୍ତା ହିଁ କରସୁଁ, ପହିଲାରୁ ପ୍ରସାଦ, ମାନେ ସକାଲୁ ଉଠୁନ୍ ସାର୍ ପହିଲା ଫ୍ରୁଟ୍ସ ପ୍ରସାଦ ଲଗେଇ ଦେସୁଁ। ଆଉ ତାର୍ ପରେ ଫିର୍ ଏଇଟା ବନାଲା ପରେ ସବୁ ଫିର୍ ପ୍ରସାଦ ଲଗାସୁଁ, ମାନେ ତିନି ଥର ମୁଇଁ ଲଗାସି। ତାପରେ ଏଇଟା ବନେଇ ସାରିଲେ ଫିର୍ ଭାତ, ଡାଲି ଯେନ୍ ଯେନ୍ଟା ବନା ହେସି ସେଟା ଫିର୍ କରସି। ତ ହେନ୍ତା ହିଁ କରସୁଁ। ତ ଯେନ୍ତା ଯେତେ ଆଏସି ମତେ ଯେନ୍ତା ହିସାବରେ ଗୁରୁବାର ମୁଇଁ ବି କରସି ଇନ ରୀତିନୀତିରେ ଟିକେ ଟିକେ, ମାନେ ଏଇଟା ବି ପକେଇଥିଲି, ଝୁଟି ବି ପକେଇଛେଁ, ତ ହେନ୍ତା ଆଉ। ବଢ଼ିଆ ଲାଗ୍ସି ପର୍ବପର୍ବାଣୀ ଦିନ ମାନକେ, ବହୁତ ଭଲ୍ ଲାଗ୍ସି। ତ ବରା ହଉଛେ ଆଉ ଏନ୍ତା ଦିନ ମାନକେ ସୁଟିଂ କରବାରଟା ବି ବହୁତ ଭିଡ଼ ହେସି, ବିକଜ୍ ହରବରେ ହରବରେ କରବାର୍ ଥିସି। ତ ପୁରୀ ହେଇଗଲା, ବରା ହେଇଗଲା, ତାପରେ ଆମେ ପୂଜାପୂଜି ଏଇଟା ମୁଇଁ ମହାପ୍ରଭୁ ଫାହାପ୍ରଭୁ ଗୁଧେଇ କରି ମହାପ୍ରଭୁ ପୂଜା କରିଦେମି। ଲକ୍ଷ୍ମୀଙ୍କୁ, ମାନେ ଲକ୍ଷ୍ମୀ ଅଛନ୍, ଲକ୍ଷ୍ମୀଙ୍କୁ ଗୁଧେଇ ଗୁଧା କରି ତାଙ୍କର୍ ମାନେ ସବୁ ଶାଢ଼ୀ ଫାଢ଼ୀ ପିନ୍ଧେଇ କରି ମହାପ୍ରଭୁଙ୍କୁ ପୂଜାପୂଜି କରିକି ପ୍ରସାଦ ଲଗେଇଦେମି। ଆଉ ଆଜି ତ ସମସ୍ତେ ଗୁରୁବାର କରୁଥିବେ, ବହୁତ ଭଲ୍ ଲାଗୁଥିବା, ଘରମାନଙ୍କୁ ବଢ଼ିଆ ଲାଗ୍ସି ଗୁରୁବାର। ତ ସମସ୍ତଙ୍କୁ ଆଉ ଥରେ ମାର୍ଗଶୀର ମାସର ପହିଲା ଗୁରୁବାର ବହୁତ ସାରା ଅଭିନନ୍ଦନ। ମା ଲକ୍ଷ୍ମୀ ସମସ୍ତଙ୍କର ମଙ୍ଗଳ କରୁନ୍।